ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୟ ଶ୍ରୀ କୃଷ୍ଣା। କେନ୍ତା ଅଛ ସବୁ ଲୋକ୍? ମୁଇଁ ଭଲ୍ ଅଛେଁ। ଆଜି ମୁଇଁ ଗୋଟେ ସ୍ପେସିଆଲ୍ ଲୋକ୍ ସାଙ୍ଗେ ମିଲାବି ତମକେ, ଯେ କି ମୋର୍ ଛୋଟ୍ ବେଲର୍ ଫ୍ରେଣ୍ଡ ଆର୍ ମୋର୍ ନିଜର୍ ଭଉଣୀ ବି। ଆମେ ସାଙ୍ଗେ ସ୍କୁଲ, ସାଙ୍ଗେ ବେଙ୍ଗଲୋର ଆସିଥିଲୁ, ଯେତେ ବି ଯାହା ବି ଆମର୍ କାଣ୍ଡ କରିଛୁ, ସାଙ୍ଗେ ଏକା କରିଛୁ। ତ ଆଜି ମୁଇଁ ମିଲାବି ତାର୍ ସାଙ୍ଗେ ସବୁ ଲୋକକେ। ଗୋଟେ ମୋର୍ ସ୍ପେସିଆଲ୍ ଲୋକ୍ ଗୋଟେ, ତ ଚାଲ ତାର୍ ସାଙ୍ଗେ କଥା ହେମା ଟିକେ, କାଣା କହୁଛେ ଆଜି। ବୋଲ୍ ରେ। ହାଏ ଫ୍ରେଣ୍ଡସ୍, ଜୟ ଶ୍ରୀ କୃଷ୍ଣା। କେନ୍ତା ଅଛ ସବୁ? ତମକେ ଆମେ ବେଶୀ ମିସ୍ କରୁଛୁ, ମୋର୍ ସାଙ୍ଗମାନକେ, ମୋର୍ ହାଇସ୍କୁଲ ଫ୍ରେଣ୍ଡ। ଆସ, ଆଜି ମୋର୍ ଭଏନ୍ ମୋର୍ ରୁମ୍ ଏଇଟା କାଣା କରୁଛୁ ଏଇଟା? ତ ଆଜି କରା ହଉଛେ ବିନ୍ସ, ଆର୍ ଏବେ ଖାଏମା, ଏବେ ପପିତା ଖାଏମା। ତ ସବେ କହେବ କମେଣ୍ଟରେ। ସବେ କମେଣ୍ଟ କରବ, ଆର୍ କାଣା କରସନ୍? ସେୟାର କରବ, ସେୟାର, ସେୟାର, ହାଁ? କମେଣ୍ଟ କରବ, ସେୟାର କରବ, ବେଲ୍ ଘଣ୍ଟି ଦବାବ। ବେଲ୍ ଘଣ୍ଟି, ପ୍ଲସ୍ ସବସ୍କ୍ରାଇବ୍ କରବ। ଆମେ ତ ନୂଆ ନୂଆ ଏବେ ଟିକେ ଶିଖୁଛୁ, ତ ଦୟାକରି ଖରାପ ନାଇଁ ଭାବବେ ମୋର୍ ଦାଦା ମାନେ। ତ ମୋର୍ ଭଏନ୍ କହିଦେ, ତୋର୍ ନାଁ ଟିକେ କହିଦେ। ତାର୍ ନାଁ ସେ ନିଜେ ଏକା କହେବା। ମୋର୍ ନାଁ ହେଲା ଦିବ୍ୟା। ମୁଇଁ ମୋର୍ ଭଏନ୍ର ସାଙ୍ଗ, ତାର୍ ଦୋସ୍ତ, ତାର୍ ଦିଦି, ସବୁ କିଛି ନା। ଆମେ ଛୋଟ୍ରୁ ଏତ୍କି ବଦମାସ୍ କରି ଆସିଛୁ ଯେ ସେ ବଦମାସ୍ଟା ଏବେ ବି ଅଛେ, ଆଗକେ ବି ରହେବା। ଆର୍ ତମର୍ ଆଶୀର୍ବାଦ ଥାଉ କି ଆମର୍ ଦୁଇ ଭଏନ୍ ସବୁବେଲେ ଦୁଃଖରେ ସୁଖରେ, ରାଗରେ ରୁଷାରେ ସବୁବେଲେ ଖୁସି ଥିମୁ ବୋଲି ଆମର୍ ଭରସା ଆଶା ଅଛେ। ଆର୍ ଆପଣମାନଙ୍କର ଏତ୍କି ଆଶୀର୍ବାଦ ଥାଉ। ଜୟ ଶ୍ରୀ କୃଷ୍ଣ। ଏତ୍କି ଏକା କହେଲା। ଆର୍ ଏବେ କାଣା ଏଟା ରୋଷେଇ ଚାଲିଛେ? ଏଟା ଚାଲିଛେ ବିନ୍ସ ଭଜା, ଡାଲି କର୍ମା, ଆରୁ ମଟର ତରକାରୀ କର୍ମା। ତ ଖାଇ ସାରିଲା ପରେ ନେକ୍ସଟ ଭିଡିଓ ଦେଖବ। ଆମେ ଆଜି ଟିକେ, ମୁଇଁ ବୁଲି ଆଇସି ଯେ ହେନ୍ତି କିଛି ନାଇଁ, ଆଜି ଟିକେ ଭିଡିଓ ବନେଇ ଦେସି ବୋଲିକରି କହିଲି। ଦେଖୁଛ ତ, ଏଇଟା ବେଙ୍ଗଲୋର ନେ ଆସିକରି କାର୍ କାର୍, କମେଣ୍ଟ କରବ, ଏଇଟା କେ କେ ମାନେ ଭିଡିଓ ଦେଖ, ବେଙ୍ଗଲୋର ନେ ଆସିକରି କାର୍ କାର୍ ବାଲ୍ ଝଡ଼ଲା ନା, ଦୁଇ ଭଏନ୍ ବାଲ୍ ତ ନାଇଁ ନା। ବାଲ୍ ଅଧିକ ଅଛେ, ଦେଖ। ଦୁଇ ଭଏନର୍ ବାଲ୍ ଆଜି ଟିକେ ମାନେ ଏତ୍କି ଭିଡିଓ କରବା ମୁଡ୍ରେ ନାଇଁ ଥାଏ ତ। ଏମିତି ଟିକେ ବନେଇଦେଲୁ ଖାଲି ଆର୍। ନର୍ମାଲ ଭିଡିଓ ଟିକେ। ନେକ୍ସଟ ୱିକ୍ରେ। ମୁଇଁ ଭାବଲି କି ଆଜି ମୋର୍ ସାଙ୍ଗ କି ମୋର୍ ଭଉଣୀ କି ମୋର୍ ଦିଦି କି ସବୁ ଲୋକର୍ ସାଙ୍ଗେ ଟିକେ ଦେଖାବି ମିଶାବି ବୋଲିକରି। କାଣା କାଣା ରଖିଛି ଏଇଟା ଦେଖୁଛୁ ତ। ମନେ ସବୁ କିଛି ଥିସି ଆଜ୍ଞା, ଲେକିନ୍ ସବୁ ଯାକ ୱେଷ୍ଟ କରସି। ଏତେ ଖାଆ ଖୁଇ ତ ନାଇଁ କରେ, ଲେକିନ୍ ଥିସି। କାଲେ ମୋର୍ ସାଙ୍ଗ ମାନେ ହଠାତ୍ ଆସିଯିବେ ବେଲେ ମୁଇଁ କାଣା ଖୁଆଇମି କହିକରି ସବୁ ମୋର୍ ପାଖେ ଥିବା ସବୁ ଜିନିଷ୍। ଆମର୍ ଦୁଇ ଭଏନୀ ରହିସୁଁ ବେଙ୍ଗଲୋର ନେ। ଗୋଟେ କମ୍ପାନୀ ଡ୍ୟୁଟି ନାଇଁ, ଅଲଗା ଅଲଗା ଜାଗା ଡ୍ୟୁଟି ଯେ ଗୋଟେ ସାଙ୍ଗେ ରହିସୁଁ। ସାଙ୍ଗେ ବୋଲେ ରୁମ୍ ଅଲଗା ଅଲଗା, ବାକି ସାଙ୍ଗେ ଏକା। ତାର୍ ଜୀବନ ମୋର୍ ଜୀବନ ଗୋଟେ ଆଜ୍ଞା। ଯେତେ ଝଗଡ଼ା ଝାଟି ହେଲେ ବି ଆମେ ଏବେ ଟିକେ ରୁଷା ଫୁଲା ହେଇକରି 2 ସେକେଣ୍ଡରେ ଆମେ ହସା ଖେଲା ହେଇଯାଇସୁଁ। ସେନ୍ତି ଅଛେ ଆମର୍ ସାଙ୍ଗ, ଆଗକେ ବି ସେନ୍ତି ଥିବା। ଯେତ୍କି ଦିନ ଆମେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ କହିଦେ। ମୋର୍ ଭଏନର ୟୁଟ୍ୟୁବ୍ ଚ୍ୟାନେଲ୍ ସବସ୍କ୍ରାଇବ୍ କରବ, ଲାଇକ୍ କରବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଏତ୍କି ମୋର୍ ଆଶା। ତାର୍ ଉପରେ ସବୁବେଲେ ତମର ଆଶୀର୍ବାଦ ଥାଉ, ସେ ଆଗକେ ବଢୁ ତମର ଆଶୀର୍ବାଦରୁ, ସେତ୍କି କହେବାର୍ ଲାଗି ମୁଇଁ ଚାହୁଁଛେ। ଏବେ ତ ଡ୍ୟୁଟି ପତର ବି କିଛି ନାଇଁ, ଘରେ ବସି ବସି। ଏବେ ଲକଡାଉନ ସିଚୁଏସନ ସରଲା ପରେ କମ୍ପାନୀରେ ବି ସିଚୁଏସନ ବଢି ଯାଇଛେ, କାଣା କର୍ମା? ସେଥିର୍ଲାଗି ଟିକେ ଦୁଇ ଭଏନ୍ ଆଜି ପ୍ଲାନ୍ କଲୁ କି ଚାଲ ଟିକେ ଆସ। ଆର୍ ଗୋଟେ ମୋର୍ ସାଙ୍ଗ ଅଛେ, ଯେ କି ଛୋଟ୍ ବେଲରୁ। ମୁଇଁ ତ କାର୍ ସାଙ୍ଗେ ହେତ୍କି ସାଙ୍ଗ ସାଥୀ ନେଇ ହେ, ମତେ ଲୋକ୍ ହେତ୍କି ପସନ୍ଦ ବି ନେଇ କରନ୍। ହେତ୍କି କାର୍ ସାଙ୍ଗେ କେ ସାଙ୍ଗ ସାଥୀ ନେଇ, ଖାଲି ଦିବ୍ୟା, ତାର୍ ନାଁ ଦିବ୍ୟା। ଦିବ୍ୟା ଆର୍ ଗୋଟେ ଅଛେ, ଗାଁ ନେ ଅଛେ, ଗୁଡ଼ି ବୋଲିକରି। ମୁଇଁ ଗାଁକେ ଯିବି ଏପ୍ରିଲରେ। ଏପ୍ରିଲରେ ଗାଁକେ ଗଲେ ମୁଇଁ ତାର୍ ସାଙ୍ଗେ ବି ସବୁ ଲୋକକେ ମିଲାବି, ଦେଖାବି। ମୋର୍ ଜିନ୍ଦଗି ନେ ଇ ଦୁଇ ଲୋକ୍ ଛଡ଼ା କିଏ ହେତ୍କି ସାଙ୍ଗ ସାଥୀ କିଛି ନେଇ, ମୋର୍ ସାଙ୍ଗେ ହେତ୍କି ସାଙ୍ଗ ସାଥୀ କିଏ ନେଇ ହନ୍। ମକେ ଖାସ୍ କରି ଲୋକ୍ ହେତ୍କି ପସନ୍ଦ ନେଇ କରନ୍, କାଁ କାଜେ ଯେ ମୁଇଁ ବି ନେଇ ଜାନେ। ହେଟା ବୋଲେ କାଣା କି ଆଜ୍ଞା, ଟିକେ ଟାରିଟା ତ, ହେଥିର୍ ଲାଗି ତ କିଏ ପସନ୍ଦ ନାଇଁ କରସନ୍। ଯେ ସବୁ ଲୋକ୍ ଯେନ୍ ମାନେ ମୋର୍ ଭିଡିଓ ଦେଖୁଛ, ତମକେ ଲାଗୁଛେ କି ମୁଇଁ ଟାରିଟା ପରା? ଏତ୍କି ଭଲସେ କଥା ହଉଛେ, ବାକି ଲୋକ୍ କେ ପସନ୍ଦ ନାଇଁ ଲାଗେ, କାଁ କରବ ତମେ ସେଥିର୍ ଲାଗି? ଏଟା ଏନ୍ତା ଅଛେ ନା ବୋ, ଇ ଏନ୍ତା ଟୁକେଲଟେ ଯେ ବେଶୀ କାର୍ ସାଙ୍ଗେ ଏତେ କ୍ଲୋଜ୍ ନାଇଁ ରହିସି, ଲେକିନ୍ ଆଜ୍ଞା ମୁଇଁ ଟମାଟର ବାଗିର୍। ମୁଇଁ ଯେନ୍ ନେଇ କଥା ହେଲେ ବି ଆଜ୍ଞା ମୁଇଁ ଟମାଟର ପରି ମିଶି ଯିମି ସବୁ ଲୋକର୍ ସାଙ୍ଗେ। ତ ଆମର୍ ଦୁଇ ଭଏନ୍‌କେ ଦେଖିକରି ତମେ କାଣା ଡିସିଜନ୍ ନେବ, କାଣା କମେଣ୍ଟ କରବ ଆଜ୍ଞା, ଆମେ ତମର୍ ଉପରେ ଛାଡ଼ିଦେଲୁ। ଆଜ୍ଞା, ସାର୍ ବୋଲି ଖାଲି କଥା। ଆମର୍ ଦୁଇ ଲୋକ୍ ମିଶିଥିଲେ ଏତ୍କି ହସୁଁ। ଆମେ କେବେ କାହାକେ ନେଇ କହେବାର୍ ଯେ କି ଭଲଟା କି ଖରାପଟା ବୋଲିକରି। ବାକି ଆମର୍ ଦୁଇ ଲୋକ୍ ଥିଲେ ଯେତେ ଦୁଃଖ ହଉ, ଯେତେ ସୁଖ ହଉ, ଯେତେ ପ୍ରୋବ୍ଲେମ୍ ଥାଉ ଲାଇଫ୍ ନେ, ବାକି ହସି ଖୁସି ନେ ଏକା ଯାଇସି। ହେଇଯାଏସି ଆଜ୍ଞା। ଏକଲା ଥିବ ବେଲେ କେନ୍ସି ଜିନିଷ୍ ନାଇଁ ହେସି। କେ ଗୋଟେ ସାଙ୍ଗରେ ଥିବା ବେଲେ ଯେତେ ବଡ଼୍ ଦୁଃଖ ଆସ୍ଲେ ବି ସେ ଦୁଃଖଟା ସଲ୍ଭ ହେଇଯାଏସି, ହେନ୍ତା କିଛି ନାଇଁ। ଖାସ୍ କରି ମୁଇଁ ବି ଯେତେ ଦୁଃଖରେ ଥିବି କି ମୁଇଁ ମୋର୍ ଭଏନ୍‌କେ କଲ୍ କରବି, କାଣା ଆଜି କାମ୍ କଲୁ, କାଣା ଅଛି, ଆଜିର୍ ଦିନ୍ କେନ୍ତା ହେଲା କହେଲା ବେଲେ ସେ କହେବା କି ନାଇଁ, ଆଜି ଟିକେ ମୋର୍ ମୁଡ୍ ଅଛେ, ମୋର୍ ମୁଡ୍ ଅଫ୍ ଅଛେ। ଆଜ୍ଞା, ସମସ୍ତଙ୍କର୍ ମୁଡ୍ ତ ସବର୍ ପାଖେ ଥିସି, ସବୁ ଲୋକର୍ ପାଖେ ଥିସି। ମୁଇଁ ଟିକେ କହେବାରୁ ଭୁଲ୍ ହେଇଗଲା। ମୁଇଁ କହେମି ତାକେ କେନ୍ତା ଏଟା କାଟ୍ ତ ନାଇଁ ଖାଇମୁ। ଏଟା ତ ମତେ କାଟବାଟା ନାଇଁ ଆସେ ଆଜ୍ଞା। ମୁଇଁ ତାକେ କହୁଛେ ଟିକେ କାଟ୍ କହେଲା ବେଲେ ସେ କହୁଛେ ମୋବାଇଲ୍ କେ ଧରବା। ତ କାଣା କରାଯିବା? ଏଟାକେ ଧୁଇ ଧୁଆ କରି କାଟବାକେ ପଡ଼ବା। ନେକ୍ସଟ ୱିକ୍‌ରେ ଆମେ ଧୁଇ ଧୁଆ କରି କାଟବାଟା ଦେଖାମୁ। ନେକ୍ସଟ ୱିକ୍ ଏବେ କାଟବା, ନେକ୍ସଟ ୱିକ୍ ନେ କାଟି କୁଟା କରି ଧୋଇବାଟା ଦେଖାବା ପରେ। ନେକ୍ସଟ ଭିଡିଓରେ ଆଜ୍ଞା ଏଟା ଧୋଇ କରି କାଟା କୁଟି କରି ଖାଇବାଟା ଦେଖାମୁ। ହଁ। ସିଓର ଆଜ୍ଞା। ଜୟ ଜଗନ୍ନାଥ। ଜୟ ଜଗନ୍ନାଥ, ଜୟ ଶ୍ରୀ କୃଷ୍ଣା। ତ ରାଧେ ରାଧେ। ଫ୍ରେଣ୍ଡସ୍, ଆର୍ କେ କେ ତମର୍ ସାଙ୍ଗ ମାନେ କେ କେ ଅଛନ୍ କି ନାଇଁ? ତମର୍ ଛୋଟ୍ ବେଲର୍ ସାଙ୍ଗ ତ ଥିବେ ଏକା, ସବୁ ଲୋକର୍ ଗୁଟେ ଗୁଟେ ଥିସନ୍। ଆମର୍ ଦୁଇ ଲୋକର୍ କିସ୍ମତ୍ ଯେ ଆମେ ଏତ୍କି ବଡ଼୍ ହେଲୁଁ, ସାଙ୍ଗେ ଅଛୁଁ, ସାଙ୍ଗେ ବେଙ୍ଗଲୋର ଆସ୍ଲୁ, ସାଙ୍ଗେ ଅଛୁଁ, ସାଙ୍ଗେ ଡ୍ୟୁଟି, ସାଙ୍ଗେ ସବୁ କିଛି। କାର୍ କାର୍ ତମର୍ ମାନଙ୍କର୍ ଫ୍ରେଣ୍ଡସ୍ ଅଛନ୍ କି ନାଇଁ, କମେଣ୍ଟରେ କହିବ। ତମର୍ ଯେନ୍ କି କ୍ଲୋଜ୍ ଫ୍ରେଣ୍ଡ, ଯେନ୍ କି ଆମେ ଦୁଇ ଭଉଣୀ ମିଶଲା ପରେ ଆମେ ଭାବସୁଁ ଯେ ଆମେ ଦୁଇ ଭଏନ୍ ଅଛୁଁ, ଆମେ ଦୁଇ ଭଏନ୍ ବୋଲି, ଆମେ ସେ ଭଉଣୀର୍ ଜାଗାରେ ସେଟାକେ ଆମେ ସାଇଡ୍ କରି, ଭଉଣୀକେ ସାଇଡ୍ କରି, ସାଙ୍ଗ ହିସାବରେ ଯେତ୍କି ହସା ଖେଲା, ଯେତ୍କି ମଜା ମସ୍ତି କରସୁଁ ଆଜ୍ଞା, ଏନ୍ତା ତ ମୁଇଁ କେନ୍ସି ସାଙ୍ଗ ନେଇ ଦେଖବାର୍ ଆଜି ଯାଏଁ। ଲେକିନ୍ ଆମର୍ ଦୁଇ ଭଏନ୍ ବେଶୀ ଖୁସିରେ ଥିସୁଁ। ସବୁ ଦୁଃଖ ଥିଲେ ବି ସେ ଦୁଃଖକେ ସାଇଡ୍ କରି ହସ୍ବାଟା ଆଜ୍ଞା, ଆମେ ଥରେ ଷ୍ଟାର୍ଟ କରିଦେଲୁ ହସ୍ବାଟା ବୋଲେ ତାର୍ କିଛି ଅପସନ୍ ନାଇଁ। ମୋର୍ ବାପା ମା ବି କହେବେ କି କାଏଁ ଏତେ ହସୁଛ, ଭଲ୍ ନାଇଁ କହେଲା ବେଲେ ବି ଆମେ ଆଜ୍ଞା ଖଟ୍ ତଲେ ଲୁଚି କରି ବି ସେ ହସ୍ବାଟା କମ୍ପ୍ଲିଟ୍ କରବା। ଜିନ୍ଦଗି ନେ ତ ପ୍ରୋବ୍ଲେମ୍ ତ ଆସୁଥିସି ଏକା। ତ ସାଙ୍ଗ ସାଥୀ ସାଙ୍ଗେ ଗୋଟେ ମୋମେଣ୍ଟ, ଆଜି ମୁଇଁ ତାର୍ ସାଙ୍ଗେ କଥା ହଉଛେଁ ବସିକରି, କାଲ୍‌କେ କେନ୍ ନ ଥିମି, ସେ କେନ୍ ନ ଥିବା, ତ କିଏ ଜାଣିଛେ? ହେଥିର୍ ଲାଗି ସାଙ୍ଗ ସାଥୀ ସାଙ୍ଗେ ମିଶଲେ, ମୁଇଁ ତ ସବୁ ଲୋକକେ କହିସି, ଗୋଟେ ଥର ଗୋଟେ ଭିଡିଓ ବି ମୁଇଁ ବନେଇଥିଲି ମା ବାପାକେ ନେଇକରି। ତ ସାଙ୍ଗ ସାଥୀ ଇମାନଙ୍କର ସାଙ୍ଗେ ସବୁବେଲେ କ୍ଲୋଜ୍ ହେଇ କରି ରହିବାର କଥା, ଖୁସିରେ ରହିବାର କଥା। ଜିନ୍ଦଗି ଆବେ ଅଛୁ, କାଲ୍‌କେ ନାଇଁ। ତ ପ୍ରୋବ୍ଲେମ୍ ତ ସବୁ ଲୋକର ଲାଇଫ୍ ନେ ଗୋଟେ ପରେ ଗୋଟେ ପ୍ରୋବ୍ଲେମ୍। ମଣିଷ ମରବା ମତେ କିଏ ହେଲେ ଗାଲି ଖାଇছে। ଶୁଖି ଗଲା ନା ଆଜ୍ଞା, ଟଣ ମୋର। ଆମେ ବି ଏମିତି ନାଇଁ ଦିଶୁଥେ, ଖୁବ୍ ସୁନ୍ଦର ସୁନ୍ଦର ଦିଶୁଥେ। ଦୁଇ ଲୋକର, ଦୁଇ ଭଉଣୀର ପ୍ରେମ ଭାବ ଦେଖିକରି ଟିକେ ଆଜ୍ଞା ଭାବି କରି ଟିକେ କମେଣ୍ଟ କରବେ, ଏତ୍କି ଆମେ ରିକ୍ୱେଷ୍ଟ। ରିକ୍ୱେଷ୍ଟ କରୁଛୁଁ ଆଜ୍ଞା। ଆମକେ ବାର ବାର ଆମେ ଗୋଟେ କଥା କହୁଛୁଁ, ଯଦି ଭିଡିଓ ଭଲ୍ ଲାଗଲା ବେଲେ ସବସ୍କ୍ରାଇବ୍ କରବ। ସବସ୍କ୍ରାଇବ୍ କରବେ, କମେଣ୍ଟ କରବେ, ବେଲ୍ ଘଣ୍ଟିକେ ଆଜ୍ଞା ବେଲ୍ ଘଣ୍ଟି ମାରବେ। ହେତ୍କି ଏକା ନା, ମିଲମା ଆମେ ନେକ୍ସଟ ଭିଡିଓରେ। ସେ କାଣା କହେସନ୍? ଜୟ ଶ୍ରୀ କୃଷ୍ଣ। ଜୟ ଶ୍ରୀ କୃଷ୍ଣା, ବାଏ ବାଏ, ଟାଟା। ସବୁ ଲୋକ୍ ଭଲସେ ରୁହ, ଖୁସିରେ ରୁହ, ଲାଇଫ୍‌କେ ଏନ୍ଜୟ କର। ପ୍ରୋବ୍ଲେମ୍ ଅଛେ ବୋଲି କରି ଆଜ୍ଞା, ଏଇଟା ଟିକେ ମୋର୍ ଛୋଟିଆ ରୁମ୍, ମୁଇଁ ସଜା ବଜା କରି ନେଇ ରଖି ଜାନେ। ରୁମ୍‌କେ ଦେଖି କରି ଏତ୍କି ଖରାପ ରୁମ୍ ବୋଲି କମେଣ୍ଟ ନେଇ କରବ। ଆଜ୍ଞା, ଟୁକେଲ୍ ମାନେ ତ ଜାଣିଛ ଯେନ୍ତା କରି ରହେସନ୍ ବାହାରେ। ମୁଇଁ ଗାଁକେ ଯିବି ଏପ୍ରିଲ ନେ, ଏପ୍ରିଲ ନେ ମୋର୍ ଫ୍ୟାମିଲି, ମୋର୍ ସବୁ ଲୋକର୍ ସାଙ୍ଗେ ମିଶାବି ତମକେ। ଏବେ ତ ଆମଦାର ମ୍ୟାରେଜ୍ ଅଛେ ଏପ୍ରିଲରେ, ଏପ୍ରିଲରେ ଯିବି, ସବୁ ଲୋକ୍ ସାଙ୍ଗେ ମିଶାବି। ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବ, ସବୁ ଲୋକକେ, ମୋର୍ ଫ୍ୟାମିଲି ନେ କିଏ କିଏ ଅଛନ୍ କାଣା କାଣା ସବୁ ଲୋକକେ ଦେଖାବି। ମ୍ୟାରେଜ୍ ନେ ଯିବି ମୁଇଁ ଏପ୍ରିଲରେ। ତ ଫ୍ରେଣ୍ଡସ୍, ମୋର୍ ସେଥି ଏତ୍କି ଏକା ନା। ଆଜ୍ଞା, ଏନ୍ତା ନାଇଁ ଭାବ ଯେ ଆଗର୍ ଟୁକେଲଟା ବେଶୀ ଟିକେ ଗୋରିଆ ଦିଶୁଛେ, ଏଟା କେନ୍ତା ତାର୍ ବହିନ୍ ହେବା କହିକି। ଆଜ୍ଞା, ମୁଇଁ ବଡ଼ ବାପା ବଡ଼ ବାପା ଝିଅ। ସେଥିର୍ ଲାଗି ଟିକେ କଲିଆ ହେଇଯାଇଛେଁ। ସେଥିର୍ ଲାଗି କମେଣ୍ଟ କଲିଆ ନାଇଁ, ସେଟା ବି ଭଲ୍ ଦିଶୁଥିଲା ନା। କାଁ କରବ, ପ୍ରୋବ୍ଲେମ୍, ଟେନସନ୍। ଲାଇଫ୍ କେତେ ଛୋଟ ଅଛେ, ବାକି ଟେନସନ୍ ଏତ୍କି ଗୁଡ଼ା ଯେ ନେଇ କୁହ ନା, ସେଟା ନେଇ କହି ହୁଏ। ଟିକେ ପ୍ରୋଟିନ୍ ବଢ଼ଉଛୁ ଗାଜର ଖାଇକରି, କାଣା କର୍ମା? ଗାଜର ଖାଇଲେ ପରେ ପ୍ରୋଟିନ୍, ଦେହଟା ସୁସ୍ଥ ରହିସି ପରେ, ସେଥିର୍ଲାଗି ଟିକେ ଗାଜର ଖାଇବାକୁ ଚାଲିଛେ। ଆପଣ ଯଦି କହିବେ କମେଣ୍ଟରେ ହେଲେ ଆମେ କିଲେ 2 କିଲେ ଧରିକରି ତମ ଲାଗି ନିଶ୍ଚୟ ଆନମା ଗାଜର। ହଉ, ଟାଟା, ବାଏ ବାଏ, ରଖ୍ସି ନା ମୁଇଁ। ସବୁ ଭଲସେ ରୁହ, ଖୁସିରେ ରୁହ। Thank you, ମୋର ଭିଡ଼ିଓ ଦେଖିଲ ତମେ। ଆର୍ ନେକ୍ସଟ ଟାଇମ୍ ଦେଇଥିବାରୁ। ଏତ୍କି ଟାଇମ୍ ଦେଲ, ଆର୍ ନେକ୍ସଟ ବି ଆର୍ ଭଲ୍ ଭଲ୍ ଭିଡ଼ିଓ ବନାମି ତମର ଲାଗି। ଇଟା ଛୋଟଟେ ବୁଲି ଆସିଥିଲି ତ ଏମିତି ବନେଇଦେଲି ଖାଲି। ଟାଟା, bye bye friends, bye bye କରିଦିଅ। ବାଏ। ବାଏ।